ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଆମେ ଗୁହିରା ଟିକରାନୁ ସିଧା ଗଲୁ ସମଲେଇ ମନ୍ଦିର। ଆଉ ସମଲେଇ ମନ୍ଦିରନୁ ଟିକେ ଦର୍ଶନ କରିଦେମା କହେଲୁ। ଦଶମୀ ଥିଲା, ସେଥିର୍ ଲାଗି ନବରାତ୍ରିରେ ଦିନେ ବି ଯାଇ ନି ପାରଲୁ, ଯିମୁ ଯିମୁ ବୋଲିକରି। ହେଲେ ଦଶମୀରେ ଯାଉଁ ଦର୍ଶନ କର୍ମା ମା'ଙ୍କର କହେଲୁ। ଆଉ ଇଟା ସମଲେଇ ମନ୍ଦିର ଆମେ ପହଞ୍ଚି ଗଲୁ ନା। ଏଇଟା ନିନିକେ ଦେଖୁନ୍, ମୁଇଁ ଏଇଟା ଭିଡ଼ିଓ ବନଉଥିଲି। ଏଇଟା ମା ଠିଆ ହେଇଛନ୍। ଆଉ ବେବି ଘରେ ବି ମାଇ ଛୁଆ ସମସ୍ତେ ଗଲୁ। ବଢ଼ିଆ ଲାଗଲା ଦର୍ଶନ କରି କରି। ଆଉ ଇଥର ବେଲବୁଡ଼ୁନୁ 7, 7:30 ବଜେନୁ ମନ୍ଦିର ବନ୍ଦ ହେଇଯାଉଛେ। ଆଉ ଆର ଦିନ ସିଧା ସକାଲର 8 ବଜେ ଖୁଲୁଛେ। ଜଲ୍ଦି ବନ୍ଦ କରୁଛନ୍, ତ ଯିଏ ବି ଯଦି ଯିବାର ହେଲେ ଜଲ୍ଦି ଯାଇକରି ପଲେଇ ଆଇଲେ ଭଲ୍। ଆଉ ଏଇଟା ଇନୁ ଦୀପ୍ ଦୁପା ଜଲଉଥିଲୁ। ଇନୁ ଦୀପ୍ ଜଲେଇ କରି ଏତ୍କେ ଭିତରକେ ଦର୍ଶନ କରି, ଏଥର ଭିତରେ ଦର୍ଶନ ବି କରି ନି ଦେବାର୍, ମାନେ ବେଶୀ ଟାଇମ୍ ପୁରା ଖାଲି ଯିବେ, ଖାଲି ମୁଡ଼ିଆଟେ ବି ମାରି ନି ପାରନ୍, ଟିକେ ଖାଲି ହାତେ ଖାଲି ଜୁହାର କରିଦେବେ ଆଉ ସିଧା ପଲାବେ ବାହାରକେ। ଆଉ ଏଇଟା ମୁଇଁ ଭୋଗ ଖାଉଛେଁ, ଭୋଗ ଖାଉଥିଲି ସେଟା। ଆଉ ଏଇଟା ଫଟୋ ଫୁଟା ଉଠାଲୁ ବାବୁ ଆଉ ନିନି। ଆଉ ପୁରା ହଇରାଣ ହେଇଯାଇଥିଲେ ନ ସମସ୍ତେ, ସମସ୍ତେ ହଇରାଣ ହେଇଯାଇଥିଲୁ ନ। ଆଉ ମତେ କିନି ଯାହିଁ ବି ଗଲା, ଗାଡ଼ି ଥେ ଯାଉଁ କି ଯାଏଁ ଥେ ଯାଉଁ, ମତେ ହଇରାଣ ଲାଗ୍ସି କେନ୍ତା। ଆଉ ହେଥିର୍ ଲାଗି ମୁଇଁ ବେଶୀ କିନି ୟା ମାନେ ଯେତି ହେନ୍ତା ନ ବେଶୀ ବୁଲା କେନ୍ଦ୍ରା ନି କରତି, କାନେ ଟିକେ ଆରାମ ବି ଦରକାର, ହେନ୍ତା ଲାଗ୍ସି ମତେ। ଆଉ ସାଙ୍ଗେ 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 ବହୁତଟେ ଜାଗା ବୁଲି ଦେଲେ ନା ହଇରାଣ ଲାଗ୍ସି। ଆଉ ଏଇଟା ବହୁତ ଭିଡ଼ ଥିଲେ, ବାକି ବହୁତ ଭିଡ଼, ଦୂରୁ ଦୂରୁ ବି ଆସିଥିଲେ, ବହୁତ ଦୂରୁ ଦୂରୁ ବି, ବରଗଡ଼ ଆଡ଼ୁ ବି ଥିଲେ, ବହୁତ ଆଡ଼ୁ ଥିଲେ। ଆଉ ଏଇଟା ଦର୍ଶନ କଲା ପରର ଭିଡ଼ିଓ ଏ, ପଛେ ଏଇଟା। ଆଉ ଆମର୍ ଘରକେ ଯିବାର୍ ତ ହେଇଯିବାନ 8:30 ବଜିଗଲା। ଆଉ ଗଲୁ, ଆଉ ଟିକେ ରାନ୍ଧି ଦେଲି, ଭଜା ଭୁଜି କରଲି, ପଖାଲ୍ ଥିଲା, ଖାଇଦେଲୁ। ହେନ୍ତେ ବି ଖାଇବାର୍ ଲାଗି ମନ୍ ନି ଲାଗୁଥାଇ। ଇଟା ଆମେ ବୁଢ଼ୀମା ମନ୍ଦିର୍ ନୁ ପୂଜା କରି କରି ଇଟା ବାହାରି ଗଲି। ଆଉ ବହୁତ ଭିଡ଼ ଥିଲେ ଇନୁ ବି, ଆଉ ଉପାସ ତ ସମସ୍ତେ ରହିଥିବେ ନା, ବହୁତଟେ ଭିଡ଼ ଥିଲେ। ଆଉ ପୂଜା ପାଠ କଲୁ, ଆଉ ଇଟା ବାହାରଲୁ ନ, ଏଛିନି ଯିମୁ, ନିନିକେ ଇଞ୍ଜେକ୍ସନ୍ ଦେବାର୍ ଅଛେ, ତ ମେଡିକାଲ୍ ଯିମୁ। ହେଇ ବାଟୁ ନ 12 ବଜି ଯିବା ନ। ଆଉ ସନ୍ଧ୍ୟାରେ ଫେର୍ ନାନୀ ଘର୍ ଯିବାର୍ ଅଛେ, ତ ହେଥିର୍ ଲାଗି ଇଞ୍ଜେକ୍ସନ୍ଟା ଦେଇଦଉଁ କହେଲୁ। ଆଉ ଗୁଟେ ବି ଅଛେ ଇଞ୍ଜେକ୍ସନ୍, ସେଟା ବି ଦେମୁ ଆର ଦିନେ। ଆଉ ଇଟା ବାହାରି ଗଲୁ ନ। ମନ୍ଦିର୍ ନୁ ଆସ୍ଲୁ, ବାହାରଲୁ, ଆଉ ଏଛିନି ନୁନିକେ ଇଞ୍ଜେକ୍ସନ୍ ଦେବାର୍ ଅଛେ, ତ ମେଡିକାଲ୍ ଆଇଛୁଁ, ସେଟା ବି କରିଦେମୁ କାମଟା। ଥରେ ଥି ପଟି ଯିବା କହେଲି, ଥର୍ ଥର୍ କେତେ ଇଆଡ଼୍ ସିଆଡ଼୍ ହଉଥିମା କହେଲି, ଫିର୍ ଉପାସ କରିଛେଁ। ଆଉ ଇଟା ଏଛେନ୍ ମୁଇଁ ସିଧା ଆପଣମାନଙ୍କର ସାଙ୍ଗେ ସନ୍ଧ୍ୟାରେ କଥା ହଉଛେଁ। ଆଉ ଏଛିନି ବାହାରଲୁନ ଆମେ ମୋର୍ ନାନୀ ଘର୍ ଯିବାର୍ ଲାଗି ତଲାବିରା ଯାଉଛୁଁ। ଆଉ ସେନୁ ଯଜ୍ଞ ହଉଛେ, ଆଉ ସେନୁ ମୋର୍ ମା ଘରେ ଫେର୍ ଅଛନ୍, ମୋର୍ ମା ସକାଲେ ଗଲା, ଆଉ ମୋର୍ ବୋଉ ଘରେ ଫେର୍ ଅଛନ୍। ତ ମୋର୍ ନାନୀ ବହୁତ ଦିନୁ କହୁଥିଲା, ବହୁତ ଦିନୁ ମୋର୍ ନାନୀ ଘର୍ ନି ଯାଇଥାଇନ, ତ ଆସ୍ବ ଆସ୍ବ ବୋଲିକରି। ଆଉ ହେନ୍ତା କିଛି ଗୁଟେ ନି ହେଲା, ଯାଇ ନି ହୁଏ, ସୋଚ୍ ସୋଚ୍ କାହାର୍ ଘରକେ ଆଉ ଯାଇ ହଉଛେ କେଁ? ତ ହେଥିର୍ ଲାଗି ଆଜ୍ ଯିମୁ, ଯାଉଛୁଁ, ବାହାରଲୁନ ପୁରା। ଆଉ ସେନ୍କେ ଗଲେ ଦେଖାମି ମୋର୍ ନାନୀ ଘର୍। ଆଉ ଆପଣମାନେ ଦେଖିବେ ତଲାବିରା ଗାଁ ନାମ ଯଜ୍ଞ। ଆଉ ଆମେ ବାହାରସୁଁ, ଆଉ ନିନି ଆଉ ତାର୍ ବାପା କରି ବାହାରୁଛନ୍। ଆମର୍ ନିନିକେ ଦେଖୁନ୍, ପୁରା ବାହାରି ଗଲାନ। କାଣା ସିଆଡ଼େ କାନ୍ ଦୁଇଟା, ଇଆଡ଼େ ଜିଭ୍। କାଲି ମା ଏ, କାଲି ମା। ଆମେ ଯାଉଛୁଁ ବଡ଼ ମା ଘର୍ କହିଦେ। ଆମେ ଯାଉଛୁଁ ବଡ଼ ମା ଘର୍। ଆରିଆନ ଦାଦା ଘର୍। ଆରିଆନ ଦାଦା ଘର୍। ଆପଣମାନେ ବି ଦେଖିବେ ମୋର୍ ବଡ଼ ମା ଘର୍। ମୁଇଁ ଯେତେବେଲେ ଆରିଆନ ଦାଦା ନା ତମେ ଭୂତା ତମେ। କାଣା କହିବୁ? ମତେ ଭୂତି ଦେବ ବୋଲେ ମୁଇଁ ଗାଁରେ ଭୂତା ଭୂତା ତମେ। ଭୁସ୍କା ଭୁସ୍କା କହେବା, ଆରିଆନ ଦାଦାକେ ଆରିଆନ ଦାଦା ନି କହେ, ଭୁସ୍କା ବୋଲବା। ତମେ ମତେ ଭୂତି ବୋଲଛି। ବାଗୁ, ତତେ ଭୁସ୍କି ବୋଲସି। ଓ, ବୋଲେ ତାକେ ଭୁସ୍କା କହ। ଇଟା ଆମେ ବାଟେ ଆସୁଥିଲୁ ବେଲେ ଡାଇକ୍ନୁ, ଇଟା ଡେଙ୍ଗି ମଚାର ଅଷ୍ଟପହଡ଼ି କି ଷୋଳ ପ୍ରହଡ଼ି ନାମ ଯଜ୍ଞ ହେବା। ତ ଇଟା କଲସ୍ ବୁଡ଼େ ଯାଉଥିଲେ, ତ ଇଟା ଟିକେ ଭିଡ଼ିଓ କରିଦେସି ବୋଇଲି। ଆଉ ଦେଖୁନ୍, ଇଟା ସମସ୍ତେ ଆଇସଛନ୍, ବହୁତ ଭିଡ଼ ଥିଲେ। ଆଉ ଇଟା ଡାଇକ୍ଟା, ଡାଇକ୍ର ଭିଉ ଟିକେ ଦେଖୁନ୍, ସନ୍ଧ୍ୟା ଟାଇମ୍ର ଠିକ୍ 6 ବାଜିଥିଲା ଡାଇକ୍ ଉପରେ ଆସ୍ଲୁ ବେଲେ। ବସ୍, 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 ବସ୍। ଏଇଟା ନାନୀ ଘର୍ ପହଞ୍ଚି ଯାଇଥିଲୁ, ଆଉ ରାତି ଏଇଟା ଗଲୁ, ଆଉ ମଣ୍ଡପ ନି ଯାଇ ପାରଲି ନ, ଲେଟ୍ ହେଇଯାଇଥିଲା ନ। ନାନୀ ଘରେ ଯାଇକରି ପଲେଇ ଯାଇଥିଲେ ନ, ବେଲେ ମୁଇଁ ନି ଯାଏ ଆଉ କାଏଲ୍ ସକାଲୁ ଯିମି ନ କହେଲି। ଆଉ ଏଇଟା ବାବୁ ଖେଲୁଛେ, ମୋର୍ ମା ବସିଛେ, ମୋର୍ ମା ତ ସକାଲୁ ପଲେଇଥିଲା ନ। ଆଉ ନିନି ହେଟା ଖେଲୁଛୁଁ, ସମସ୍ତେ ବସିଛୁଁ। ଆଉ ମୋର୍ ନାନୀ ହେଟା କାଣା କାଣା କରୁଥିଲା ଉପରେ। ଆଉ ଏଇଟା ବାବୁ ଦେଖୁନ୍, ନୁନୁର୍ ହେୟାର୍ କ୍ଲିପ୍ଟା ଲଗେଇ ଦେଇଥିଲି ବେଲେ ବଢ଼ିଆ ପୁରା ଟୁକେଲ୍ ଛୁଆ ଲେଖେ ଦିଶୁଥିଲା, ବଢ଼ିଆ ଦିଶୁଥିଲା। ଆଉ ଏଟା ନିନି କାଁ କରୁଛ ଗୋ ମା, କାଁ କରୁଛ ବୋଲୁଥିଲା। ବାବୁ ପୁରା ଖେଲବାର୍ ଥି ଲାଗିଥିସି, ଆଉ ତାହାକେ ନା ସବୁବେଲେ ଏଥର ରଙ୍ଗି ଜାନଲାନ, ରଙ୍ଗବାର୍ କେ ପସନ୍ଦ କରୁଛେ, କେ ପାଇ କଲେ ବିଲକୁଲ ପସନ୍ଦ କରବାର୍ ହିଁ ନାଇଁ। ଆଉ ଇଟା ଫେର୍ ଆର ଦିନର୍ ସକାଲୁ ଇଟା, ଆଉ ଆରିଆନ୍ କେ ଇଟା ଧୁତି ପିନ୍ଧା ପୁନ୍ଧି ଚାଲିଥିଲା। ସେ ବହୁତ ମାନେ ଜାଗାରେ ନାଚବାର୍ ବହୁତ ପସନ୍ଦ। ଆଉ ଇଟା ମୁଇଁ ହେଟା ପିନ୍ଧେଇ ପୁନ୍ଧା ଦଉଥିଲି, ତାହାକେ ଲଗେଇ ଦଉଥିଲି। ଆଉ ଇଟା ବାବୁକେ ଦେଖୁନ୍, ଖେଲୁଛେ ବଢ଼ିଆ ପୁରା। ଆଉ ଖରା ଥି ନା ଛୁଆମାନେ ଟିକେ ଖିଚପିଚ ବି ଥିସନ୍ ଗରମ ଥି, ଆଉ ହେନ୍ତେ ପୁରା ସବୁବେଲେ ଥଣ୍ଡା ଥଣ୍ଡା ଥି ଆଉ ମାନେ ରଖି ବି ନି ହୁଏ ଛୁଆମାନଙ୍କୁ, ଇଆଡ଼୍ ସିଆଡ଼୍ ତ ହେବେ ନାଇଁ, ପୁରା ଖିଚପିଚ ଥାଏ ବି। ଆଉ ଇଟା ନିନିକେ ଦେଖୁନ୍, ନିଜେ ନିଜେ ଫେୟାର୍ ଆଣ୍ଡ ଲଭଲି ମାଖି ପକଉଛେ, ଏନ୍ତା ରକମ୍ କରୁଥାଏ ସବୁବେଲେ, ନିଜେ ନିଜେ ସବୁ ପୁରା ପାଉଡର, କ୍ରିମ୍ ସବୁ ମାଖି ପକାସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜ୍ ହେଇଗଲାନ ବୁଧବାର, ଆଉ ନାନୀ ଘରନେ ଅଛୁଁ, ଯେନ୍ତା କି ମୁଇଁ ନେକ୍ସଟ ବ୍ଲଗ୍ରେ କହିଥିଲି କି ନାନୀ ଘର ଯିମୁ ବୋଲି, ଆଇନେ ଅଛୁଁ। ଆଉ ଆଜ୍ ଯଜ୍ଞ ଆଏ, ବାହାରି ଗଲୁନ ପୁରା, ଆଉ ଏଛିନି ଯିମୁ ଦେଖି, ଆଉ ଆପଣମାନେ ବି ଦେଖିବେ ଯଜ୍ଞ ଏନିର୍। ଇଟା ଯେନ୍ କୀର୍ତ୍ତନ କରୁଛନ୍, ଇଟା ହଲ୍ଦିର ପାର୍ଟି ଆନ୍। ଆଉ ବଢ଼ିଆ ଲାଗ୍ସି ହଲ୍ଦିର କୀର୍ତ୍ତନ। ଆଉ ଆମର୍ ଗାଁକେ ବି ଯାଇଥିଲେ ସାରସମାଲକେ, ବାବୁର ଯେନ୍ ଭାତ୍ ଖୁଆ କଲୁଁ ବେଲେ ଯାଇଥିଲେ ତ, ମାନେ ଆମର୍ ଗାଁ ନାମ୍ ଯଜ୍ଞ ଦେଖୁଛେଁ ଲେଖେ ଘାଏ ତକ୍ ମାନେ ଲାଗିଗଲା ହେନ୍ତା ମତେ। ବଢ଼ିଆ ଲାଗଲା ପୁରା, ବେଶୀ ନିଜର୍ ନିଜର୍ ଲେଖେ ଲାଗଲା, କାଏଁଯେ କି ଏଥର ଏଥର ଯାଇଥିଲେ ଗାଁକେ, ଫେର୍ ପୁରା ଦିନେଟେ ପୁରା, ଦିନେ 2 ଦିନ୍ ତକ୍ ପୁରା ରହିଛନ୍। ଫେର୍ ଆମର୍ ଘରକେ ସବୁବେଲେ ଟିକେ ଆ ଯା କରୁଥିଲେ, କର୍ତ୍ତା ଯେହେତୁ ହେଇଥିଲେ ମୋର୍ ଦାଦା ବୋହୂ, ତ ବଢ଼ିଆ ଲାଗୁଥିଲା ପୁରା, ମାନେ ଦେଖିଲା ପୁରା ନିଜର୍ ଘରର୍ ଲେଖେ ଲାଗୁଥିଲା, ଭଲ୍ ଲାଗଲା। ଆଉ ଇଟା ବସିଥିଲୁଁ, ମା ଆଉ ନିନି କରି ବସିଛନ୍, ଦେଖୁଛନ୍ ସମସ୍ତେ ଇନୁ। ଆଉ ଇଟା ନାମ୍ ନି ଛାଡ଼ିଥାଇନ। ଆର୍ ନିନିକେ ଦେଖୁନ୍, ମୁହଁ ଫୁଲେଇଛେ, ସବୁବେଲେ ହେନ୍ତା ମୁହଁ ଫୁଲେଇଥିସି, ଟିକେ କାଣା କହି ନି ହେବାର୍ ଏଥର। ଆଉ ଇଟା ଦେଖୁନ୍, ସମସ୍ତେ ବସିକିରି ଦେଖୁଛନ୍ ଆଉ ବଢ଼ିଆ ଲାଗୁଥିଲା, ବସିକିରି ଦେଖୁଥିଲୁଁ। ଆମେ ତ ସନ୍ଧ୍ୟାରେ ଫେର୍ ପଲେଇ ଗଲୁଁ, ପଲାଲୁଁ, କାଏଁଯେକି କାଏଲ୍ ସଂକ୍ରାନ୍ତି ଏ, ତାର୍ ଆର ଦିନେ ଫେର୍ ପ୍ରତିପଦା, ଯାଇ ନି ହୁଏ, ହେଥିର୍ ଲାଗି। ଆଉ ଇ ବ୍ଲଗ୍ଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ଆଉ ଆଜିର ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଇନୁ ରହୁଛେଁ, ବାଏ ବାଏ।